ଜୟ ମା ସମଲେଇ, ଜୟ ଜଗନ୍ନାଥ। ସୋ ହାଇ ଫ୍ରେଣ୍ଡ, ସ୍ୱାଗତ କରୁଛେଁ ମୁଇଁ ଆଉ ଗୁଟେ ନୂଆ ସମ୍ବଲପୁରୀ ଇଣ୍ଟରେଷ୍ଟିଂ ବ୍ଲଗ୍‌ରେ। ଆଶା କରୁଛେଁ ସବୁ ଭଲରେ ଥିବେ ଆଉ ମସ୍ତ ଥିବେ। ତ ମୁଇଁ ବି ହେନ୍ତା ଭଲରେ ଅଛେଁ ଆଉ ମସ୍ତରେ ଅଛେଁ। ତ ଥମ୍ବନେଲ୍‌କେ ଦେଖିକିନା ସବୁ ବୁଝି ପାରୁଥିବ କି ଆଜି ଆମେ କେନ୍‌କେ ବାହାରିଛୁଁ, କାଣା କରୁଛୁଁ। ତ ଚାଲ, ବ୍ଲଗ୍‌ରେ କଣ୍ଟିନ୍ୟୁ ଲାଗି ରହ, ଆଗକେ ମୁଇଁ ଦେଖଉଛେଁ କେନ୍‌କେ ଯିମୁ, କାଣା କରମୁ। 1 minute later. Show high guys, finally ଆମେ ପହଞ୍ଚି ଗନୁ ଭବାନୀପାଟଣା। ଆଉ ଇନ ଦେଖ କେତେ ଭିଡ଼ ଅଛି। ଭବାନୀପାଟଣା ପହଞ୍ଚବାକେ ଆଉ 2 କି 3 କିଲୋମିଟର ଅଛି। ଆଉ ଇନୁ ଦେଖ କେତେ ଭିଡ଼ ଲାଗିଛନ୍। ତ ବ୍ଲଗ୍‌ରେ କଣ୍ଟିନ୍ୟୁ ଲାଗି ରହ, ମୁଇଁ ଆଗକେ ସବୁ ଦେଖଉଛେଁ। ଇ ଯେନ୍ ନାଁ ଦେଖୁଛ, ଇଟା ଗୁଟେ ନାଁ ନାଇଁ, କଲା ସଂସ୍କୃତିର ଭଣ୍ଡାର ଏ। ଆଉ ଇନ ବହୁତ କଳାକାର ମାନେ ବି ଅଛନ୍। ଆଉ ଇନ ଦେଖ, ରାସ୍ତାରେ ଯେତେ ଭିଡ଼ ବି ଥାଉ, ଇନ ମାର୍ ନାଁରେ ପୂଜା କରି ଦଉଛନ୍। ତ ବ୍ଲଗ୍‌ରେ କଣ୍ଟିନ୍ୟୁ ଲାଗି ରହ, ମୁଇଁ ଆଗକେ ସବୁ ଦେଖଉଛେଁ କାଣା କରୁଛନ୍, କେନ୍ତା କରୁଛନ୍। ହାଇ ଗାଇସ୍, ଫାଇନାଲି ମୁଇଁ ପହଞ୍ଚି ଗଲି ଜେନାଖାଲକେ, ଯେନ୍ନୁ କି ଛତର ଷ୍ଟାର୍ଟ ହେଇଛି। ଇଟା ଗୁଟେ ମୋର୍ ଡ୍ରିମ୍ ପ୍ଲେସ୍ ଥିଲା କି ମୁଇଁ କେବେ ଭବାନୀପାଟଣା ଯିବି, ମା'କେ ଦର୍ଶନ କରବି ବୋଲି। ତ ଆଜି ମୋର୍ ସପନା ବି ପୂରା ହେଇଗଲା। ଏକ୍ଚୁଆଲି ଆମେ ଆସବାଟା ଟିକେ ଲେଟ୍ ହେଇଗଲା, ତ ଛତରକେ ନେଇକିନା ଆଗକେ ଯାଉଛନ୍ ନା। ତ ବ୍ଲଗ୍‌ରେ କଣ୍ଟିନ୍ୟୁ ଲାଗି ରହ, ମୁଇଁ ଦେଖଉଛେଁ ସବୁ ଆଗକେ। ଆଉ ଇଟା ଯେନ୍ ଦେଖୁଛ, ଇଟା ମା ମାଣିକେଶ୍ୱରୀ ଆଉ ତାଙ୍କର ଛତର। ତ ଚାଲ, ଇନ ବହୁତ ଭିଡ଼ ଅଛି, ମୁଇଁ ମନ୍ଦିର ପାଖେ ଦେଖଉଛେଁ। ତଲେ ଏତ୍କି ଜାଦା ଭିଡ଼ ଭାଇ, ନାଇଁ କୁହ, ସାଁସ ନେବାକେ ବି ଜାଗା ନାଇଁ ନା। ତ ମୁଇଁ ଉପରକେ ଆସିଛେଁ, ଏବେ ଦେଖାବି ଉପରୁ। ଉପରୁ ଦେଖି କରି ବୁଝି ପାରୁଥିବ କେତେ କେତେ ଦୂରୁ ଲୋକ୍ ଆସୁଛନ୍ ଦର୍ଶନ କରବାର୍ ଲାଗି। ଉପରୁ ମୁଇଁ ପଲେଇ ଆସଲି ଆଉ ଏବେ ଅଛେଁ ମୁଇଁ ମା ମାଣିକେଶ୍ୱରୀଙ୍କର ମନ୍ଦିର ପାଖେ। ଆଉ ଇଆଡୁ ଆସବେ ମା ମାଣିକେଶ୍ୱରୀ, ତ ଇନୁ ଦର୍ଶନ କରିନେମା। ମା'ଙ୍କର ଦର୍ଶନ ତ କରି ସାରନୁ, ଆଉ ଇନ ବହୁତ ଭିଡ଼ ହେବା, ଏବେ ଯାଇ ନାଇଁ ହୁଏ ପରେ, ତ ଚାଲ ଯିମା। ହାଇ ଗାଇସ୍, ଏବେ ମୁଇଁ ଜଷ୍ଟ ଘରକେ ପହଞ୍ଚଲି ଆଉ ବହୁତ ଟାୟାର୍ଡ ବି ଲାଗୁଛେ। ତ ବ୍ଲଗ୍ ଭଲ୍ ଲାଗଲା ଯଦି ବ୍ଲଗ୍ କରିଦେବ ଲାଇକ୍, ଆଉ ଯଦି ଚ୍ୟାନେଲ୍‌କେ ନୂଆ ଆସିଛ ତ ଚ୍ୟାନେଲ୍‌କେ କରିଦେବ ସବସ୍କ୍ରାଇବ୍। ତୁମର ମାନଙ୍କର ଭଲ୍ ପାଇବାର ଆଉ ସପୋର୍ଟ ଦେବ। ଭିଡ଼ିଓରେ ଏତ୍କି, ମିଲମା ଆଉ ଗୁଟେ ନୂଆ ଭିଡ଼ିଓରେ। तब तक के लिए bye bye and take care. ତତେ ନୁରି ନୁରି ମୁଁ।